ବେଲେ ଭୂତି ନି କରି ଗଲେ ବି ତ ଚଲିଯିବ। ଆରାମସେ ଚଲୁଛୁ, ଆମର୍ ଭୂତି ବାହାର କରୁଛୁ। ଏନ୍ତା କାଏ? ହଁ। ବାପରେ। କାଏଁରେ ନି କଲେ ବେ, ତୁମେ 3 ବଜେକେ ତୁମେ ପହଞ୍ଚି ଯିବ ବୋଲେ, ହଁ। ଦୁଇ ସାଇଡ୍। ହଁ, ହଁ। ଲୁକ ଯେ, ଲୁକ ଯେ, ଆରେ କେତେ ଟ୍ୟୁବ୍ ଟାୟାର। ଇ ଉପର ବେଲା 3 ବଜେ? ହଁ, ଉପର ବେଲା 3 ବଜେ। 3 ବଜେ ନୁ ମାଛ ଅନ୍ଧା। ଜଣେ ଜଣେ ସବେ ମାଛ ପାଉଛନ୍, ଯେତେ ଲୋକ୍ ଖେଲୁଛନ୍? ସବେ। ବଡ଼ ବଡ଼ ଜାଲ ମେ 5 କେଜିଆ ନୁ ତଲକେ ଲାଗୁଛନ୍। ସତେ କେଁ? ହଁ। ବେଲେ ଇ ଡ୍ୟାମ୍‌ରେ ଯଦି ଏନ୍ତା ପାଏନ୍ ବନ୍ଧା ଗଲେ, ତମେ କାହିଁ ଭୂତି ଦୁଖନି କରିଗଲେ ବି ତ ଚଲିଯିବ? ହଁ। ଖାଲି ଝୁରି ଝୁରି। କାଁ କର୍ମା? ବାଧ୍ୟ ତ, ଗେହନି ଗଲା ପରକେ ମାର୍ମା। ହଁ, ହଁ, ହଁ। ଆର୍ କେନ୍ ଡାକୁଛି ବୋଲେ ତ ଯିମା ଧିରା। ହଁ, ହଁ, ହଁ। ମାର୍ମା ଖାଏମା। ହଁ, ତମେ କେନ୍ ଗାଁର ଯେ? ମୁଇଁ ବାଗଡୁରି। ଓ, ଇ ବାଗଡୁରିର ନି କେଁ? ବାଗଡୁରି। ଓହୋ। କାଁ ନା ତମ ନା? ମୋର୍ ନା ପଙ୍ଗଜା ପୁଟା। ପୁଟା, ବୋଇଲେ ଆଦିବାସୀ ଲୋକ୍? ଗଣ୍ଡ। ଗଣ୍ଡ, ନାଇଁ କେଁ? ଆଦିବାସୀ ଲୋକ୍ ନାଇଁ କେଁ? ଆଦିବାସୀ। ଓହୋ, ହଁ, ହଁ। ଗଣ୍ଡ ଆମେ। ତମର ଏ ବାଗଡୁରିରେ ମ୍ୟାକ୍ସିମମ୍ କାଁ ଲୋକ୍ ରହୁଛନ୍? ବେଶୀ ଆମେ ଗଣ୍ଡ ରହୁଛୁଁ। ଗଣ୍ଡ ମାନେ ନାଇଁ କେଁ? ହଁ। ଆମେ ଯୋଉ ହେରାରେ 40-45। ପହେଲା ଆଗରୁ ବାଗଡୁରିରେ କେନ୍ଟା ବେଶୀ ଚାଷ୍ ହଉଥିଲା? ଆଗରୁ ଚାଷ୍ ହଉଥିଲା ମୁଫଲି। ମୁଫଲି ବେଶୀ ହଉଥିଲା? ବେଶୀ ମୁଫଲି ହଉଥିଲା। କପା? କପା ଆମେ ନି ହଉଥି। ୟା କପା କେନ୍ ପଛରୁ ଆସିଗଲା, ଧୀରେ ଧୀରେ କରି ଉପରକେ ଆସି। ବେଲେ ଇ ଲୋଅର ସୁକତେଲ୍ ଡ୍ୟାମ୍ ହେଲା ପରେ ତମର ଜୀବିକା ତାମାନେ ପରିବର୍ତ୍ତନ ହେଇଯିବା ତାର ମାନେ। ହଁ। ଚାଷ୍ ଆଉ ନି କରନ ନି କେଁ? ଇନକେ ହେଲେ ତ ଜାଲ୍ ଖେଲଲେ ମାଛ୍ ପାଏଲ। ହଁ। ଯାହା ବି ହଉ, କାର୍ ଲାଗି ଦୁଃଖ ଅଛେ, କାର୍ ଲାଗି ସୁଖ ଅଛେ, ନି କେଁ? ମୁଇଁ ଆପଣ ଏତେ କହୁଛନ୍ ବୋଲେ, ମୁଇଁ 2 ବଛର ହେଲା, ମୁଇଁ ଠାନେକେ ଯାଇଥିଲି। ଗୁଟେ ମାରୁଥିଲା ଝୁରି। ସେ ମାରୁଥିଲା ଦେଖିକରି ମୁଇଁ କାଁ କଲି, ତମିଆ ବଜାର ଗଲି। 150 ଟଙ୍କା ଦେଲି, ଛୋଟ୍ ଜାଲ୍ ଗୁଟେ। ଆନଲେ ଆର୍ ଠେଲିଦେଲି ନଦୀ। ହେଟା ନଦୀ କେତେ ଉପର ଫାଲେ ଖପସା ପାହାଲ ତରାକେ ପାନି ଅଟେ ପେଟେ ହଉଥିଲା। ସେନା ଖେଚିଦେଲି। ଆର ଦିନେ ଆଇଲି ଯେ ମୁନା ନି ଧରି ପାରଲା। ଝୁରି? ଝୁରି। ବୋଲେ କାଇଁ ଆର୍ ଜାଲ୍ ରଙ୍ଗେ ଭରିଦେଲି, ଜାଲ୍ ରଙ୍ଗେ। ଇନ କେତେ ହିଟାମି ବେଲି ବୋଲେ? କେତେ ହିଟାମି ବୋଲି ଭରିଦେଲି। ଓହୋ। ତାର ଉପରେ କୋରିଆକେ ଦାବିନି ଦେଲା ମେତେ, ଛାଁ କରିଦେଇ ଜୁଗରେ କରି ଦେଲି। ହଁ, ହଁ, ହଁ। ବୋଇଲେ ତମର ଗାଁରେ ତ ମ୍ୟାକ୍ସିମମ୍ ଲୋକ୍ ଇହାଦେ ଝୁରି ମାରୁଥିବେ ଖାଲି? ଝୁରି ଜହନି ହେଲେ ବେ ବହୁତେ। ଆଚ୍ଛା, ହେନ୍ତା କେଁ? ହଁ, ବହୁତେ। ଝୁରି ମାରୁ ମାନେ ଏଛେନ୍ ନି ଆସନ୍। ଓହୋ, ହଁ। 12-1 ବଜେ ନୁ ଇଟା ସବୁ ଫେବେଲେ ଯିବେ। ଓହୋ। ଠିକ୍ ଅଛି। ବୋଇଲେ ଇ ରୋଡଟା ଯେନ୍ଟା ଯାଇଥିଲା, ଏଟା ବଞ୍ଝରପାଲି ଯାଇଥିଲା, ନି କେଁ? ବଞ୍ଝରପାଲି, ଡୁଙ୍ଗରିପାଲି, ହଁ, ହଁ। ଚୁରାପାଲି ତ ପଲେଇ ଯେ ରୋଡ ଭୁଆଙ୍ଗେର। ହଁ, ହଁ, ହଁ। ଆଚ୍ଛା, ହେଟା ତ ଡ୍ୟାମ୍। ଡ୍ୟାମ୍ ଯେ ହେଟା। ହେଟା ଡ୍ୟାମ୍ ଦିଶୁଛେ, ନି କେଁ? ଡ୍ୟାମ୍ ହେଟା ଦିଶୁଛେ, ହେଟା ଡ୍ୟାମ୍। ଆଚ୍ଛା, ଇଆଡ଼କେ ଯେନ୍ ଅଛେ, ଏଟା କେନ୍ ଗାଁ ଅଛେ ଏଟା? ଇଆଡ଼େଟା? ହେଟା ଚୁରାପାଲି ମେ ସାଇଡ୍ ହେଟା। ଓ, ସାଇଡ୍ ଚୁଡ଼ାପାଲି। ହଁ। ମୁଇଁ ଯେ ସେ ରାସ୍ତାରେ ଯାଇଥିଲେ, ଯାଇଥିତି କୁମିଆପାଲିକେ। ରାସ୍ତା ଘୋଡ଼େ ଥୋଡ଼ ଯିବ, ହେନେ ଗୁଟେ ଛକ୍ ମେ ତାର ଅଛେ ନ। ହଁ, ହଁ। ହେନ୍ତା ବାଟ୍ ଧରବ। ହେ ବାଟ୍ ବେ ବୁଡ଼ବା ନ। ଓହୋ। ବୋଇଲେ ତମେ କାଁ କରୁଛ ଇନ ଏଟା? ଝୁରି ମାରୁଛୁ। ଝୁରି ମାରୁଛ ନି କେଁ? ହଁ। କେତେ ଲୋକ୍ ଖେଲଲନ? ମୁଇଁ ହେଇଗଲା ନ ଅଧା ଘଣ୍ଟା। ବୋଇଲେ ଝୁରି କେତେ ଲେଖାନ୍ ମିଲୁଛନ୍ ଦିନକ? ଦିନକ ଠିକ୍ ହିସାବେ ଲାଗବେ 4 କେଜି, 5 କେଜି ତ। ବୋଇଲେ ମଜୁରୀ ଭରନା ହେଇଯାଉଛେ? ହଁ। କେଜି କେତେ ଲେଖାନ୍ ବିକୁଛ? କେଜି ଅଛି କା 200 ଲେଖା ବିକା ହଉଥିଲା ଯେ 200 ଟଙ୍କା ଅଛି, ଠିକ୍ ପଦରେ ପଡ଼ିଗଲା, 100 ଟଙ୍କା ବି କେଜି ଦିଆ ହଉଛି। ଅଧିକା ମାଛ୍ ହେଇଗଲେ? ଅଧିକା। ଆଚ୍ଛା, କେନ୍ ବଲିଆ ଝୁରି ମିଲୁଛନ୍? ଇଟା କୁଟି ମାଛ୍ ଆରୁ ପାଇକିଆ ନୁ ତଲକେ। ସରକାରୀ ମାଛ୍ ବି ମିଲୁଛନ୍? ସରକାରୀ ମାଛ୍ ବି ମିଲୁଛନ୍। ସବୁଦିନ ମିଲୁଛନ୍? ସବୁଦିନ, ଡେଲି। ଓହୋ, କେତେ ଜଣ ତମେ ଇନ ଖେଲୁଛ ଜାଲ୍? ଆମେ ଜହନି ହେଲା ପେ କୁଟା 20-30 ଖେଲୁଛୁଁ। 20-30 ଜଣ।